ମୁନିଆ, ତୁମେମାନେ ଏତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜକା ନଲିନୁ ଶୁରୁଆତ ହେଲା ଏଟା। ଏ ଦେଖ କାଣା କାଣା ଅଛେ ଗାଇସ୍। ଏଟା ନଲି ଆଦେ। ନଲି, ଦେଖ, କାହାର କାହାର ଚିପ୍ସ ଲଗାବ, କାହାର କାହାର ମୁହଁରେ ଚିପ୍ସ ଲଗାବ କହ। ପାପଡ଼ ଦେଖ, ପାପଡ଼ ଭାଇ। ତାପରେ ସିଆଡ଼େ ଫେରି ଛନାପନା ଚାଲୁଛେ। ସବୁ ପୁରା ଫୁଲ୍ ଭିଡ଼ିଓ ମିଲବା, ଦେଖବ। ତ ଇଟା ଦେଖି ପାରୁଥିବେ, ଯେନ୍ତା କି ବାହାରକେ ଆଇଲି କି ଛନାପନା ଇଆଡ଼େ ଚାଲୁଛେ ଆଉର୍ ଇଆଡ଼େ ମୋର୍ ନାନୀ ମାନେ ଖେତେଲ୍ ଯାଉଛନ୍। ଦେଖୁଛ ତ, ଖେତେଲ୍ ଯାଉଛନ୍। ଇଆଡ଼େ ମୋର୍ ବାପା ଆଉର୍ ମୋର୍ ମା ଛାନତେଲ୍ ଯାଉଛନ୍। ତାପରେ ଇଟା ଦେଖ, ଇଟା ଛାନୁଛେ ତେଲ୍। ତାପରେ ଇଟା ମୁଇଁ, ଇଟା ଅସୁବିଧା ଘର୍ ଭିତରେ କାଁ କରୁଛନ୍ ଯେ ଦେଖମା ଚାଲ। ତ କାଁ କରୁଛ ଦା ତୁମେ? ଓ ମନୋଜ, ଗୁଡ୍ ମର୍ଣ୍ଣିଂ ଭାଇ। ହଁ, ଗୁଡ୍ ମର୍ଣ୍ଣିଂ। ତ ଆଜକା ପୁଷ୍ପୁନି ଏ, ତୁମେ କେତେ ଖେଇ ପାରତ ପୁରା? ମିଲିଥିଲେ ଆଠ ଖୁଟେ କରି ଡଲେ ଭାତ କୁତି ନେଥିବୁ, ଖାଲି ମାଂସ ଥିବାର କଥା। ତ ଏତ୍କି ଖେଇ ପାରବ ଡଲେ ଭାତ? କେତେ, ଏତେ ବୋଲଛ? ହଁ। ପୁରା ଆଠ ଖୁଟେ କରି ଏତେ। ଦେଖୁଛ? ଆଣ୍ଠୁ ଖୁତେ କରି ଖେଇନେତେ, ତୁମେ କେତେ ଖେଇ ପାରତ ଯେ କମେଣ୍ଟ ମାଧ୍ୟମରେ ଟିକେ କହେବ ଗାଇସ୍। ଏ ନନି, ଟେଙ୍ଗା ଟେଙ୍ଗା କରିଦେ ତ ଟିକେ। ଟେଙ୍ଗା ଟେଙ୍ଗା ଟିକେ କରିଦେ, କରିଦେ। ଟେଙ୍ଗା ଟିକେ କରିଦେ, ବଡ଼ଖା ବା ମାନେ ଦେଖବେ ଯା। ଏ କାକା ମାନେ, ଦେଖବ କାକା ମାନେ। ଦେଖ ଟିକେ କରିଦେ, କରିଦେ, ଟେଙ୍ଗା ଟେଙ୍ଗା ଟିକେ କରିଦେ। ଟେଙ୍ଗା ଟେଙ୍ଗା କରିଦେ ଟିକେ। ଟିକେ ଭାଇ କର। ଇହାଦେ ଛୋଟ ଅଛେ, କେନ୍ତା ଭଲ୍ ଦିଶୁଛେ, ଫୁଲକୁ ଫୁଲକୁ ଗାଲ୍ ହେଇଗଲା। ସରଫକେ ମୁହେଁ ଭରୁଛେ ଦେଖ। କାନେ କାଡ଼ି କୁଚି ବାନେ କାନ୍ତିଏ। ବୋଲେ ବୋଲେ ଏ ନନି। କାନେ ଖାଡ଼ି ନି କୁଚା ବୋଇଲେ ମାନୁଛେ। ଟେଙ୍ଗା ଟେଙ୍ଗା ଟିକେ କରିଦେ, କରିଦେ। ତମକୁ ନେଇ ଅକଲିଆ ଦେଖୁଥିବୁ। କାକା ମାନକୁ କହିଦେ, କାକା ମାନେ। ଖେଲୁଛେ ନା ଏକଲା। କେନ୍ତା ଲାଗୁଛେ ରେ? ପିଉଛେ? ଇ ନନିକେ ଭଲ୍ ନି ଲାଗବାର୍। କାନେ ଖାଡ଼ି କୁଚିଛେ ବୋ, କାନ ନିଚେ, କାନ କାନେ କୁଚ ବେଲେ ବାନୁ ଖାଡ଼ି କୁଚିବେ। ଖାଲି ମିର୍ଚା। ଏତେ ମିର୍ଚା ନେବ? ନାଇଁ ସେ ମିର୍ଚା ନାଇଁ ସେ। ଲଙ୍କା। ହଁ। ଲଙ୍କା ବା। ତ ଆମେ ଖେଲୁନ୍, ଇଟା ଘରକେ ଯାଉଛୁଁ। ଆମେ କାଣା କାଣା ଦେଖଉଛୁ ଦେଖ, ଇଟା ମିର୍ଚା, ଜିରା ମସଲା ଘିନି ଯାଇଥିଲୁ। ତ ଚାଲ ଘରକେ ଯିମା ଇହାଦିନ। ଆମେ ବି ଘରକେ ଗଲେ ଏଇଟା। ଯେନ୍ତା କି ମୁଇଁ ମିର୍ଚା ମୁର୍ଚା ଆନି ସାଇଲି, ଇଟା ଦେଖଲି ଯେ ବାରିଆଡ଼େ ମାଂସ କାଟୁଥିଲେ। ତ ଇଟା ଦେଖ, ମାଂସ ଇଆଡ଼େ କାଟୁଛନ୍ ଅଧା, ସିଆଡ଼େ କାଁ କରୁଛନ୍ ଦେଖ ତୁମେ ମାନେ। ଇଟା ପୁଟା ଦଉଛନ୍ ଗାଇସ୍, କିଛି ନି କରବାର୍। ମୁଇଁ ବି ଭେକରା ଲେଖେ ଟିକେ ଦେଖୁଥିଲି, ଇଟା ଦେଖୁଛ ତ। ଆର୍ ଥରେ ଦେଖିନ ଯେ ପୁଟା ଧୋଇବା ଲୋକ ଦେଖ, ଇଟା ପାଖକେ ଯାଇକରି ଟିକେ ଦେଖଉଛନ୍ ଦେଖ। ଦେଖୁଛ ତ, ପୁଷ୍ପୁନିର୍ ଦିନର୍ ଗାଇସ୍। ତାପରେ ମୋର୍ ବଡ଼ଖା ବୁଆ ବଲସି କି ମତେ ଇନ ତୁଇ ଗୋଡ଼ ପୁଡ଼ା, ଗୋଡ଼ ପୁଡ଼ା ବଲସି ଯେ ଗାଇସ୍, କାଁ କରବ କହ, ଖରା ବି କେଞ୍ଚୁଥିଲା, ଜୁହେ ବି ଜାନି ଯାଉଥିଲା ବେଲେ ମୁଇଁ ନାଇଁ ପାରେ ବୁଆ, ତୁଇ କର୍ ବୋଇଲି, ଆଉର୍ ଇଆଡ଼େ ଟିକେ କେରେ ହେଲି, ଭିଡ଼ିଓ ବନାଲି। ଇଟା ଦେଖୁଛ ତ ଗୋଡ଼ ମୁଡ଼୍, ମୁଡ଼୍ କେ ନାଇନ ଗାଇସ୍, ସରି, ଖାଲି ଗୋଡ଼ ଏ। ଇଟା ଦେଖି ପାରୁଥିବେ କେଡ଼େ ଚୁଇଲ୍, ଯେଡ଼େ ଗଞ୍ଜ ଏ ଯେ ନାଇଁ କହନ। ମେଲଛାକେ ତ ଆଜକା ଏଥିନ୍ ବୁଥି ଦେଇଥିବେ ନ ଗାଇସ୍, ମୁଇଁ ତ ନାଇଁ ଥେଇ। ବୋଇଲେ ଇଟା ଦେଖି ପାରୁଥିବେ। ତାପରେ ଇଟା ଦେଖି ପାରୁଥିବେ, ମୁଇଁ ଗାଧି ନି ଯିବାର ଆଘରୁ ମୁଇଁ କାଣା ଖାଏସିଁ ଦେଖ ଗାଇସ୍, ଜକ୍ତି ଭଜା, ମନ୍ ଶାନ୍ତି ହେଇଗଲା ଗାଇସ୍। ଗାଧି ଗୁଧା କରି ଆଇଲି ନ, ତାନୁ ଖାଏମା ଭାତ୍ ଗାଇସ୍, ତୁମେ ଟିକେ ଜୁଡ଼ି ରହବ। ମାଂସ ଦେଖଉଛେଁ ଗାଇସ୍, ଇଟା ଦେଖ ମାଂସ। ଅର୍ ଇଟା ଭାତ୍, ଇଟା ଦାଏଲ୍। ସେଟା ଖଟା। ସେଟା ଖଟା, ଇଟା ଖାଇଲା ବେଲେ ଦେଖାମି। ସେଟା ଦେଖ, ମୋର୍ ମା କାଣା ଦେଖଉଛେ ଦେଖ। ଇଟା ପରେ ସୁଖା ଝୁରି। ଦେଖ, ସୁଖା ଝୁରିକେ ଆମେ ଏନ୍ତା ଧରମା। ଦେଖ, ଇଟା ଦେଖ, ଝୁରି ଦେଖ। ଘରର ମୁଖିଆ ନି ସେ ଗାଇସ୍, ସେଥିର୍ଲାଗି ପହଲା ଖାଉଛୁ ଇଟା। ଦେଖ। ଡଲେ ଭାତ ପରେ କେଁ ତ ହୋ। ଖାଲି ଖାଇସ ଯେ ଗାଇସ୍, ମୋର୍ ତାକ୍ ତ 20 ତାରିଖ ମୋର୍ ବର୍ଥଡେ ଅଛେ, ତ ତୁମର୍ ମାନଙ୍କନୁ ଗୁଟେ ଖାଲି ଗିଫ୍ଟ ଦବ, ଖାଲି ସବସ୍କ୍ରାଇବ୍ କରିଦେବ ଗାଇସ୍। 20 ତାରିଖ ଭିତରେ ମୋର୍ 100 ସବସ୍କ୍ରାଇବର କରିଦେବ।